ମାଉସୀ ଗୋ, ଭୁଲ ହେଇଗଲା। I am sorry. ଆଉ ଥରେ କହ। ଫେର୍ ଆର୍ ଥରେ କହେଲେ ଯେ, ନାଇଁ କହେ ଗୋ। ତାକର ମନେ ମନେ ଯେନ୍ଟା ହେଲେ କରୁଛନ୍। ଖାଇବ ସିନେ ଆଉ। ହଏ। ନାଇଁ କେଁ? ସଖା। କେନ୍ତା କରବ? ଖୁଲବ କା? ଖୁଲି ଦିଅ। କାଣା? ସେ ମରିଗନୁ ନ। ଖୁଲବାର କଥା ଉଠଉଛ। ହଁ। ଯ ବଲବ ଯ। ବହୁତ ସୁନ୍ଦର କହିଲ ଗୋ ପିଲା। ହଁ, ହଁ। ତୁମର ଘର କେତେ ନା ଫିରି ଯାଅ ବା? ପେଲା ତ ନାଇଁ, ଠେଲି ଠେଲି ଆଗେ ବଟ। ଆଗୋ ଆତ, ଆତ। ଏଗୋ ଫିରି କର କଥାଟେ ହେଲେ କହେସି। ମୁଇଁ ଏନା ନାଇଁ ବୋଲଛେଁ। ତୁମେ ତ ପତରାଲ ଯେ ମୁଇଁ କହିଦେଲି। ହଁ। ତୁମର ବହୁକେ ପତରାବ ତ ମୋଟା ସମ୍ଭଲେଇ ପାରବା କାଁ ଯେ? ନା ଗୋ, କାଣା ପତରାବ ଯେ ଆମେ ସମ୍ଭଲେଇ ନାଇଁ ପାରୁ? ପତର। କାଁ ହେଲା ଲୋ? ଯେ ଆମେ କଥାଟା ପତରାମୁ, ତୁମେ ସମ୍ଭାଲି ପାରବ? ଆମକୁ କାଇଁ ଯେ ପତରାବେ? ନା ଗୋ, ତୁମେ ପୁରୁଷ ନା ସ୍ତ୍ରୀ କହ ତ? ଆମେ ପୁରୁଷ ଗୋ। ଯଦି ପୁରୁଷ ନାରୀ ମାନଙ୍କୁ ପ୍ରଶ୍ନ କେନ୍ତା କରବ? ଆର୍ ତମେ ଯଦି ନାରୀ ମାନେ ପୁରୁଷକେ କେନ୍ତା କଲ? ଆମେ ଚିହ୍ନି ନାଇଁ ପାରିଲୁ ଯେ ତମକେ ପଚରାଲୁ କଥାଟେ, ଚିହ୍ନବାର ଲାଗି। ଓ, ଚିହ୍ନି ନାଇଁ ପାରିଲ, ତମର ଆଖି ସିତଲିଆ ହେଇଛେ କି ନାଇଁ? କାଣା? ଆଗୋ ତ୍ରେତୟା ଯୁଗରେ ଗୋ ମାଇ ଗଲା ବନବାସ। ଦେଖ। ଆଗୋ ଦଣ୍ଡକାରଣ୍ୟେ ଆମେ କରିଥିଲା ବାସ। ଏ ତ୍ରେତୟା ଯୁଗରେ ଗୋ ମାଇ ଗଲା ବନବାସ। ଦଣ୍ଡକାରଣ୍ୟେ ଗୋ ଆମେ କରିଥିଲା ବାସ। ତ୍ରେତୟା ଯୁଗରେ ଆମେ ଗଲା ବନବାସ ଗୋ। ଏ ତ୍ରେତୟା ଯୁଗରେ ମାଇ ଗୋ ଗଲା ବନବାସ। ଦଣ୍ଡକାରଣ୍ୟେ ଆମେ କରିଥିଲା ବାସ। ଦଣ୍ଡକାରଣ୍ୟେ ଆମେ କରିଥିଲା ବାସ। ସଖା, ଯେତେବେଳେ ଦଣ୍ଡକ ଅରଣ୍ୟରେ ଭ୍ରମଣ କରୁଛୁ, ହଁ, ହଁ। ସେ ଦଣ୍ଡକ ଅରଣ୍ୟର କଥାଟେ ମୋର୍ ମାଇକେ ପତରାମି। ପତରା। ଯେ କେନ୍ତା କଥାଟେ ପତରାମି? କେନ୍ତାଟା ଗୁଟେ କହି ନାଇଁ ପାରବ ଯେନ୍ତା ହେଇକି। ଆଉ କେଉଁ ବୃକ୍ଷ ମୂଳେ ମାଇ ଗୋ ତମକେ ବସେଇଥିଲି? କେନ୍ ବୃକ୍ଷ ମୂଳେ ମୋର କୁଲେ ବସେଇଥିଲି? ଆଉ ତୁମର ସ୍ତନରେ ମାଇ ଗୋ ଚିତ୍ର କାଟିଥିଲି। ରାମଚନ୍ଦ୍ର କେଉଁ ବୃକ୍ଷ ମୂଳରେ ସୀତାକେ କୂଳେ ଧରିକରି ତାଙ୍କର ସ୍ତନରେ ସୀତାଙ୍କର ଚିତ୍ର କାଟିଥିଲେ, ମତେ କହେବ। ଆଗୋ ବାବୁ, ତମର ମନେ ତମେ କାଣା ଭାବୁଛ? କାଣା ଭାବୁଛ? ତୁମେ କାଣା ଭାବୁଛ? କାଣା ଭାବମୁଛୁ? କି ତୁମେ କାଁ କରବ? ଖୁଲବ କି ନାଇଁ? ହଁ। ଜବରଦସ୍ତ ଢୁକଲେ କାଁ କରବ ଭା? କେସ୍ କେ ଆମେ ନାଇଁ ଡରୁ ଗୋ, କେସ୍ କେ ନାଇଁ ଡରୁ। ଆଗେ। ମୁଇଁ ଜେଲରୁ ନି ମୁକଲି ପାରେ। କିଏ ଜାନେ? କେତେ ଦଫା? ଅଷ୍ଟ ଦଫା ଲଗା ହେଲା ଯେ ତରସର ମୁକଲି। ତୁମର ଆଠ ଦଫାରୁ ତ ମୁଇଁ ନେଇ ଜେଲ ଖଟି ଆର୍ ପଲେଇ ଆଇନି ଆର୍ ଇଟା ଗୁଟେ କାଣା? ଆଗୋ ମୋର ଧନ। କହ ଗୋ ବାବୁ। ତ ରାମ ଲକ୍ଷ୍ମଣ ସୀତା ଯେତେବେଲେ ବନବାସ ଯାଇଛନ୍ ଦଣ୍ଡକା ଅରଣ୍ୟ ମାନେ ତାଙ୍କର ବାସ ହେଇଛେ। ହଏ। ପଛେ ପଞ୍ଚବଟୀ ବନକେ ଯାଇଛନ୍। ହଁ, ହଁ। ସେ ଦଣ୍ଡକା ଅରଣ୍ୟ କେନ୍ତା ହେଇଛେ? କେନ୍ତା ହେଇଛେ? ଆର୍ କେନ୍ ବୃକ୍ଷ ମୂଳେ ମାଇ ଗୋ ତମକେ ବସେଇଥିଲି? ମୋର୍ କୂଲେ ବସେଇଥିଲି ଆଗୋ ମୋର୍ ଚଏଲି। ମୋର୍ କୂଲେ ବସେଇଥିଲି ଆଗୋ ପ୍ରାଣ ଧନ। ଆଗୋ ମୋର୍ କୂଲେ ବସେଇ କରି ଆର୍ ତମର ସ୍ତନରେ ଚିତ୍ର କରିଲି ଅଙ୍କନ। ଏ ତମର ସ୍ତନରେ ଚିତ୍ର କରିଲି ଅଙ୍କନ। ଏହି କଥା କହିଦେବ ଆଗୋ ଚାନ୍ଦ ମୁହିଁ। ଏହି କଥା କହିଦେବ ଆଗୋ ଚାନ୍ଦ ମୁହିଁ, ଆଗୋ ଚାନ୍ଦ ମୁହିଁ ଗୋ। ଆର୍ କେନ ବୃକ୍ଷ ମୂଳେ ଆମେ କରିଲା ଶୟନ। ଏ ଏ ତମର ସ୍ତନରେ ଚିତ୍ର କାଟିଥିଲି ପୁଣ। ଆଗୋ ମୋର ଧନ। କହ ଗୋ ବାବୁ। ଏଇ କଥା କହିଦେବ, ନାଇଁ କରିବ ଡେରି। ଖୋଲି କରି କହିଦେବ, ସମିଆ ହେଲା ଭାରି। ଇ କଥା କହିଦେବ, ନାଇଁ କରିଣ ଡେରି, ନାଇଁ କରିଣ ଡେରି ଗୋ। ଯାହା କରି କହିବ ମାଇ ଗୋ, ସମିଆ ହେଲା ଡେରି। ଯାହା କରି କହିବ ମାଇ ଗୋ, ସମିଆ ହେଲା ଭାରି। ତ ରାମଚନ୍ଦ୍ର ଭଗବାନ କେଉଁ ବୃକ୍ଷ ମୂଳରେ ବସେଇଥିଲେ? କୋଳରେ ଦଣ୍ଡକା ଅରଣ୍ୟରେ, ଆର୍ ସୀତାଙ୍କ ସ୍ତନରେ ଚିତ୍ର କାଟିଥିଲେ। ଆମେ ନାଇଁ ଜାନି। ଆମରଟା ହେନ୍ତା ପଡ଼ସି। କାଣା, କାଣା, କାଣା? ନାଇଁ ଗାଁ ଡୋଲ। ଆଗୋ ବୁହାରୀ, ବୁହାରୀ ବୋଲସି। କାଁ ବୋଇଲେ ଶୁନ, ଆମରଟା ହେନ୍ତା ପଡ଼ସି ବୋଲେ। ଡଲୁ, କେନ୍ତା ଆସି କହିଦେ? ଆଗୋ, ଆସ ତ, ଆସ ତ। ତୁଇ ତ ବି ବିଲସେଇ ଦଉଛୁ ତାହାକୁ। ହଁ, ହଁ। ବୁଝେଇଥିଲି ନା ଠିକ୍। ଆଗୋ, ଆସ ତ, ଆସ, ଆସ, ଆସ। ଆସ, ମା ହେନ୍ତା ଆସି ଘର ସଂସାର କରିଥିଲେ। କାଣା? ସଂସାର କରିଥିଲେ ଦୁଃଖ ହେସି। ଦୁଃଖ ହେସି? ଚାଲ ତ ଟିକେ ଚାଲ। ତମେ ଚାଲ। କାଣା? ନାରୀ ଜାତି ସହିବେ। ଆଗୋ, ତମେ ଘର କରିଛ ଏ ମା, ପଥର କାଣା ନାଇଁ ବୋଲସନ୍ କାଁ ହେଟା? ହଏ, ସରି କାଁ? କଥା ତ କହି ଶିଖ। ପହଲା ଶିଖବାର ଟ୍ରେନିଂ ନିଅ। ସଂସାର ଭିତରେ ଘର କରିଥିଲା, ପଥର ପଡ଼ିଲେ ସଇ। ଆମର ମୁଡ଼େ ପକାବ। ପକେଇ। ନନୀର, ଏ ବାବୁ ନନ୍ଦର ବଲା ଗୋ, ଆମକୁ କାଣା ତୁଇ ମନେ ଭାବୁ। ସାରା କାହିଁ ଯାଉଛ ତମେ? ଯେନ୍ତା ଗପ ସାରା ତୁଇ ଦହି ଚୁରାଲୁ, ଯେନ୍ତା ଗପ ସାରା ତୁଇ ଦହି ଚୁରାଲୁ, ବାବୁ ନନ୍ଦର ବଲା ଗୋ, ଏ ବାବୁ ନନ୍ଦର ବଲା ଗୋ, ମନେ କାଣା କାଣା ଭାବି ଦେଲୁ। ବାବୁ ନନ୍ଦର ବଲା ଗୋ, ମନେ କାଣା କାଣା ଭାବି ଦେଲୁ। ଆଗୋ ବାବୁ, ରଜା ଘରର ପିଲା ବଲସ। ମୁଇଁ ଚୁପଚାପ ଅଛେଁ ଆର୍ ମୁଇଁ ତମକେ କାଁ ବୋଲୁଛେଁ? କିଛି ନ କହବ। ଆର୍ ଗପ ସାରା ଦହି ଚୁରେଇ ଚୁରେଇ ଖାଇସ, ହେନ୍ତା ଭାବଲ ଆମକୁ। ଦୁଇ ଦିନ ଯଦି ତୁମର ଘରକେ ନାଇଁ ଗଲେ ତ ଡାକି ଆସ। ହୟ ତ। ଆ ଖାଇବ ବୋଲି। ଆର୍ ମତେ କପଡ଼ା ଚୁରାବ। କପଡ଼ାର କଥା କହୁଛ? ହଁ। ଇ କପଡ଼ାର କଥା। ଏ ବତାଉ ତ, ହମେ କହୁ। ଏ ମୋର୍ ରାଧା ମାଇ ଗୋ, ଯମୁନାରେ ତୁଇ ଉଲଗ୍ନ ହେଲୁ। କାଁ କରିଥିଲି ଯମୁନା? କାଁ ବୋଇଲ? ଭଗବାନ ରେ ପ୍ରଭୁ। ଏ ମୋର୍ ରାଧା ମାଇ ଗୋ, ଯମୁନାରେ ତୁଇ ଉଲଗ୍ନ ହେଲୁ। ଉଲଗ୍ନ ଯେନ୍ ହେଇଥିଲି। କିଏ? ଆର୍ ସେଥିର୍ ଲାଗି ବସ୍ତ୍ର ଚୁରାଇ ନେଲୁ। ଆର୍ ସେଥିର୍ ଲାଗି ବସ୍ତ୍ର ଚୁରାଇ ନେଲୁ। ତୁଇ ରାଧା ମାଇ ଗୋ, ସତେ ଯମୁନାରେ ଉଲଗ୍ନ ହେଲୁ। ତୁଇ ରାଧା ମାଇ ଗୋ, ସତେ ଯମୁନାରେ ଉଲଗ୍ନ ହେଲୁ। ବାଡ଼ି। ରାଧା ଗୌରୀ ବୁହାରିଠୁ ଗେଲ ହଏ ଗୋ ମାରି। ଆମର କୃଷ୍ଣ ବାବୁ ବଡ଼ ପିଲା। ଆର୍ ଘା। ଇ ପିଲା ତ ଛୋଟଟେ ଅଛେ ଗୋ। ଆଜି କାତି ଛାଡ଼ଲା ବଲ। ଏ ରତର, କେତେ ଥର କହିଲୁନ ରେ? କେତେ ଥର କହିଲୁନ? ନା ରେ? କାତି କେନ୍ତା ଛାଡ଼ି ଗଲା ବୋ? ପୁଢ଼କେ ପୁଢ଼ ଲଢ଼ଲା ବେଲେ ତୁଇ ଗୋହିରା ଆସୁଛୁ ମଝିକେ ଯେ। ହେନ୍ତା ନାଇଁ ସେ। ତାକର ଇଞ୍ଜିନ ରହିଗଲାନ, ଆର୍ ଟଲି ଆସୁଛେ ମୁଇଁ ଘିଚମି ବୋଲିକିରି। ଟଲି ଘିଚବା। କାହେ ମରୁଛୁ? ଏ, ତମର ନନୀ କେ। ତତେ କହୁଛେ ଯେତେ ଜଲଦି ପାରୁଛେ ଫଟା ବୋଲି। ଆ, ଦେଖ ତ। ହେ, ଆସିକରି କାମକି ଦଉଛେ ମତେ। ତୁଇ ତ ବେଡ଼ାଟେ ହୋ। ହଁ? ହେନ୍ତା ଯଦି ହେଇଥିତ ବୋଇଲେ ତ। ତୋର କାଏଁ ଲାଗି ହୁଙ୍କାରୁ? ହଁ, ତାକତ ଥିବାରୁ। ଆଉ କାଏଁ ଲାଗି ଛେରୁଛୁ? ଏ ମା, ଲିପି ଘାସ ଖାଇ ଦେଇଛେ। ସଖା, ଏ ସେ କଥା ଛାଡ଼ ଗୋ ମାଇ। ହଁ, କହ। ଆର୍ ଦିଅ ବଲ। ହଁ। ଦେମୁ। ସେଟା କହିଦିଅ ଗୋ। ଇଟା କହିଦେମୁ। ନାଇଁ କହିଲେ କାଁ କରବ? କାଣା କରବ? ତମର ଘରକେ ଜବରଦସ୍ତ ଢୁକଲେ କାଁ କରବ? ଏ ପିଲା। ବନ୍ଧେଇ ଦେମୁ। ଏଡ଼େ ତାଲା ପକେଇଛୁ। ଏଡ଼େ ତାଲା ବି କରତ ଆନିଛୁ, ହଁ, ଦେଖୁଛୁ ବା। ହେ କରତ। ହଁ। ମାମୁଁ ଘର ଦେଖିଛ କି ନାଇଁ? ମାମୁଁ ଘର ଦେଖିଛ କି ନାଇଁ? ମାମୁଁ ଘର ଦେଖିଛ କି ନାଇଁ? ହଁ, ଦେଖିଛୁ, ଏଟା ଚନ୍ଦ୍ରସେନା ଘରକୁ ଆସିଛୁ। 101କେ ଫୋନ କରମୁ, ପଲାବା ବେଲେ ଜଲଦି ପଲ। କାଁ କରବ? ତମର ବାପା ମା ଯେନ୍ତା ମାମୁଁ ଘରେ ଥିଲେ, ହେନ୍ତା ମାମୁଁ ଘରେ ଭରି ଦେମୁ। 101କେ ମୁଇଁ ନାଇଁ କହବାର ତ ଆସିବ ନାହିଁ। ଆସିବ ନାହିଁ। କହିକିରି ଆଇଛୁ, ଲାଞ୍ଚ ଦେଇଛୁ 2000 ଲେଖା। କାଣା? ଲାଞ୍ଚ ଦିଆ ହେଇଛି। ଠିକ ଅଛେ, ଏ କଥା ଯଦି କହେମା ପଲା। ଲାଞ୍ଚ ନେବ, ହେ 101କେ ଫୋନ କଲେ ମୁଇଁ ଉଠାସିବ। ମୁଇଁ ସେଥିର ପ୍ରେସିଡେଣ୍ଟ ଅଛେ। ମା, ତୁମେ ଉଠାସ। ହଏ, ହଏ। କାଣା ହଏ ହଏ? କହ, କହ ବୋଲଛୁ। କାଁ ବୋଇଲୁ କହ ତ? ଯାହା ବୋଲଛେ ବୋଲୁ ମା। ଆଗୋ ବାବୁ। ତମକୁ ଜାନେ ହେତା। ଏ ନଡ଼ି ରତର। ଆଗୋ ବାବୁ, କାଁ ବୋଇଲି କୁହ ତ? କାଁ ବୋଲି କହେମୁ? ରହ, ରହ। କାଁ ବୋଇଲି କୁହ ତ? କାଁ ବୋଇଲି? ଆଗୋ ବାବୁ, କାଁ ବୋଇଲି? ଆଗୋ ବାବୁ। ଆଗୋ ବାବୁ ବୋଇଲି କେଁ? କାଁ ବୋଇଲି ମୁଇଁ କୁହ ତ? ହଁ? ହଁ। ଆଗୋ ବାବୁ। ମୁଇଁ ଆଗୋ ମାଇ। କାଁ ବୋଇଲି ମୁଇଁ? ମୁଇଁ କାଁ ବୋଇଲି କହ? କଥା କହିଲା ଯିବ, କାଁ ବୋଇଲୁ ଆମେ? ଆମେ ନାଇଁ ଯାଉଁ, ନାଇଁ ଯାଉଁ। ମୁଇଁ କାଁ ବୋଲଛି? ଇ କଥା ଯେତେ ଜଲଦି ପାରୁଛ କହାର୍ ଦିଅ ବୋଲୁଛି। କହିଦେଲେ ପଲାବେ କାଁ ପତ୍ର? ହଁ। କି? ମୋର ପଲ୍ଲା ଟିକେ ହେବ। ଜଲଦି, ଜଲଦି। ସପୋର୍ଟ କରୁଛ ଫେର ଗୁହିରା। ଶୁଣ କଳା କାହ୍ନୁ ଗୋ ବ୍ରଜମୋହନ, ଏବେ ଯାହା ପଚାରିଲ ଗୋ, ଯାହା ପଚାରିଲ, ଯାହା ପଚାରିଲ ମୁଇଁ କହୁଛି ପୁଣ, କଳା କାହ୍ନୁ ଗୋ ମୋର ବ୍ରଜମୋହନ। ଯାହା ପଚାରିଲ ମୁଇଁ କହୁଛି ପୁଣ, କଳା କାହ୍ନୁ ଗୋ ମୋର ବ୍ରଜମୋହନ, ବ୍ରଜମୋହନ। ନନିଲୋ, ଆମେ ଗଲା ଦଣ୍ଡକାରଣ୍ୟ। ଯେଉଁ ବୃକ୍ଷ ତଳେ ଗୋ କଲା ଶୟନ ବାବୁ, କଲା ଶୟନ। ନାଗେଶ୍ୱରୀ ବୃକ୍ଷ ତାହାକୁ କହନ୍ତି, ନାଗେଶ୍ୱରୀ ବୃକ୍ଷ ଗୋ ତାହାକୁ କହନ୍ତି। କେନ୍ ବୃକ୍ଷ ତଳେ ବୋଲୁଛ? ଦଣ୍ଡକାରଣ୍ୟରେ ନାଗେଶ୍ୱରୀ ବୃକ୍ଷ ମୂଳରେ ଶୋଇଥିଲୁ ଯେ ସେ ଜାଗାରେ ସ୍ତନରେ ଚିତ୍ର ଅଙ୍କନ କରିଥିଲେ। ଯଦି ଅବିଶ୍ୱାସ ଅଛି ଗୋ ଧନା, ଆରଣ୍ୟ କାଣ୍ଡରେ ଗୋ ଅଛି ପ୍ରମାଣ ବାବୁ, ଅଛି ପ୍ରମାଣ। ଚିତ୍ର ଯେନ୍ କାଟିଥିଲି, କାଁ ବୋଲି କାଟିଥିଲି? କାଁ ବୋଲି କାଟିଥିଲ? ତମର ମୁଡ୍ ବୋଲି କାଟିଥିଲ। ତ ଚିତ୍ରରେ କାଣା ଲେଖା ହେଇଥିଲା? କାଣା ଲେଖା ହେଇଥିଲା ଆମେ ନାଇଁ ଜାନି। କାହିଁ କହିବ? ଏତ୍କି କହିଦେନୁ ଯେ ବଡ଼ କର, ଆର୍ କିଛି ନି କହୁ। ଏଡ଼େ, ଏଡ଼େ ଆଖୁରୁ ଦେଖୁଛେ, ବିଲେଇ ଆଖ। ମୁଇଁ ତତେ ପଚରାଉଛେ। ନା, କାକେ, ମୋର୍ ବୋଉକେ ପଚରାଉଛେ, ମତେ ବି ପଚରାଉଛେ। ହଁ। ମୁଇଁ ତମକୁ ପଚରାଉଛେ। ତୁଇ କାହିଁ ପଚରାଉଛୁ ମତେ? ନାଇଁ ଜାନି ବୋଲୁଛନ୍ ଆର୍ ହେନ୍ତା ହଉଛନ୍। ଆମେ ନାଇଁ ଜାନି। ନାଇଁ ଜାନି ଆମେ। ନାଇଁ, ନାଇଁ, କହ। ନାଇଁ ଜାନି ବୋଲେ ଖୁଲି ଦିଅ। କାଣା? ଖୁଲି ଦେମୁ। ଆମକୁ ବୋଇଲେ ଆମରଟା ସମ୍ଲାବ କାଁ ବୋଇଲେ? ଆମର ବ୍ରହ୍ମାସ୍ତ୍ର ସମ୍ଲାବେ କାଁ ପଚର ତ? କାଁ ହେଲା? ଆମେ ତିଆରି କରସୁଁ ଗୋ ହେନ୍ତାଟା। ଆମର୍ ଘରେ। ହଁ, ବିଶ୍ୱକର୍ମା ମତେ ପାରୁଛେ। ନାଇଁ ପାରେ, ହଁ। ନନିଲୁ। ପଚରାମା। ପଚରାମା କି ନାଇଁ ପଚରାଉଁ କହ। ହଁ, ହଁ। ଛାଡ଼ମା? ସପୋର୍ଟ ଦେବ? ଠିକ୍ ଅଛେ, ଛାଡ଼ମା। କହ କହ କଳା କାହ୍ନୁ, ହେ କହ କହ କଳା କାହ୍ନୁ, ନନ୍ଦର ବଳା ଗୋ। କହ କହ କଳା କାହ୍ନୁ, ଏ କହ କହ କଳା କାହ୍ନୁ, ନନ୍ଦର ବଳା ଗୋ। କହ କହ କଳା କାହ୍ନୁ। ନନୀଲୋ। ଓ କନିଲୋ। ଆର୍ ଯେତେବେଳେ ତୁମେ ବାବୁ ହେଲ ଜନମ, ବାବୁ ହେଲ ଜନମ, ଦେଖିବାକୁ ଆସିଥିଲେ ଏକ ଯେ ଜଣ ବାବୁ ଗୋ, ଏକ ଯେ ଜଣ। ନଥିଲା ତାହାର ବାବୁ ରୂପ ଚିହ୍ନ ଗୋ ବାବୁ, ରୂପ ଯବନ। ଆର୍ ଖୋଲା ଖୋଲି କହିଦେବ ତାହାର ନାମ, ବାବୁ ତାହାର ନାମ। କହ କହ କଳା କାହ୍ନୁ, କହ କହ କଳା କାହ୍ନୁ, ନନ୍ଦର ବଳା ଗୋ। କହ କହ କଳା କାହ୍ନୁ। ନନିଲୋ, ମୁହଁ ଶୁଖିଗଲାନ ଦେଖ ଝିଅ। ସୁରେଶ ଦାଦା। ଆର୍ ମାଇ, ଆର୍ ସୁରେଶ, ଆର୍ ଆଜି ଛଡ଼ାତି ନାଇଁ। ସୁକ ଆର୍ ବଚବେ। ଆଗୋ। କାଁ ହେଲା? ସୁରେଶ ମାନେ ତ ଚେପ୍ଟା ହେଇଯାଇଛନ୍, ଆର୍ ତମେ କଥା ନାଇଁ କହ। ହେମାନେ ଖେନୁ ପ୍ରଶ୍ନ ଛାଡୁଛନ୍ ଯେ ମୁଇଁ ପଚରଉଛେ ଇଆଡ଼େ। ହଁ, ହଁ। ନନିଲୋ, କୃଷ୍ଣ ଭଗବାନ ଯେତେବେଳେ ଜନ୍ମ ହେଲେ, କୃଷ୍ଣ ଭଗବାନଙ୍କୁ ଦେଖବାର୍ ଲାଗି ଏନ୍ତା ଜଣେ ଆସିଥିଲା, ଯାହାର କି ରୂପ, ବର୍ଣ୍ଣ, ଚିହ୍ନ କିଛି ବି ନାଇଁ ଥାଏ। ସେ ବ୍ୟକ୍ତିଟା କିଏ? ତାର ନାଁ କାଣା, କିଏ ସେଟା? କୃଷ୍ଣ ଯେତେବେଳେ ଜନ୍ମ ହେଲେ, କୃଷ୍ଣକେ ଦେଖବାର୍ ଲାଗି ଜଣେ ଆସିଥିଲା, ଯେ ତାର ରୂପ ରେଖ ବର୍ଣ୍ଣ ଚିହ୍ନ କିଛି ନାଇଁ। ବା, ହେନ୍ତାଟା। ସେ ଲୋକଟା କିଏ? ପାନି ଟିକେ ପିଇସି, ହେନ୍ତା ହେଲେ ରହିଥା। ପିଇବ, ପିଅ, ଆର୍ ପିଇବ ବୋଇଲେ ବି ଆଇନ ଦେମୁ। ନେଇ ଯାଉଛେ, ମାନେ ଯେନ୍ କଥା ପଚରଉଛନ୍ ଯେ। ଇଟା କହିଦେଲେ ଖୋଲି ଦେ, ଖୋଲବ। ନା ଗୋ, ଇଟା କହିଦେଲେ କବାଟ ଖୁଲବ ତ। ଖୋଲବାର କଥା ବାରି ପଟେ ଥୁଇ ଦିଅ, ବହୁତ ଲୋକ, ବହୁତ ଆଗକେ ଗଲନ। ଆମେ? ହଏ। ଆଗକେ ଯିମୁ ନି? ସଖା, ଆଗୋ ବିଚିତ୍ର କଥା ଗୋ ମୋର ନ ବଚଏଲା। ଆର୍ ବିଚିତ୍ର କଥା ଗୋ ମୋର ନ ବଚଏଲା। ଆଗୋ ମୁହିଁ ଯେତେବେଳେ ଜନମ ହୋଇଲି, ଆଗୋ ମୁହିଁ ଯେତେବେଲେ ଜନମ ହୋଇଲି, ଆର୍ ପରମ ବ୍ରହ୍ମ ସ୍ୱାମୀ ଦେଖି ଆସିଲା। କିଏ ଆସିଲା? ପରମ ବ୍ରହ୍ମ ସ୍ୱାମୀ ଦେଖି ଆଇଥିଲେ। ପରମ ବ୍ରହ୍ମ ସ୍ୱାମୀ। ତାଙ୍କର ରୂପ ରେଖ ବର୍ଣ୍ଣ ଚିହ୍ନ ନାହିଁ। ଏ ନନି, ମତେ ହସା ଲାଗୁଛେ ବାବୁଘର କଥା ଶୁଣଲାକେ। ଯେତେବେଳେ ଦେବକୀଙ୍କ ଗର୍ଭରେ ସ୍ଥାନ ମାଗି ଯାଇଥିଲେ, ସେ ନିରାକାର ଭଗବାନ ହେଇଥିଲେ। ଆସିଥିଲେ। ରୂପ ଚିହ୍ନ ବର୍ଣ୍ଣ କିଛି ନାଇଁ ଥାଏ। କିଛି ନାଇଁ ଥାଏ। କୃଷ୍ଣ ଜନ୍ମ ବେଳାକେ କିଏ ଆଇଥିଲେ? ନନିରୋ, ଆର୍ ସେହି ବ୍ୟକ୍ତିଟି ବାବୁ ନାରୀ ଯେ ଥିଲା, ଜାଣିଥିଲେ କୁହ ନନ୍ଦର ବଳା, ବାବୁ ନନ୍ଦର ବଳା। ପୁରୁଷ ନାଇଁ ଥାଇ, ଯେନ୍ ବ୍ୟକ୍ତି ଆସିଥିଲା ସେ ପୁରୁଷ ନୁହେଁ ସେ। ଆର୍ ନିରାକାର ଭଗବାନ ତ ପୁରୁଷଟେ, ଆଉ ନାରୀଟେ ଥିଲା ସେଟା। ସେ ନାରୀଟା କିଏ? ଆଗୋ ଏ କଥା କହିଲେ ଦର୍ପଣ ପ୍ରତେ ଗଲେ। ଆଗୋ ମାଇ। କହ ଗୋ ବାବୁ। ଏ ତୁମର ଶିକିଲା ଟିକେ କରିଦେବ କାଁ ଢିଲା। ଦହି ମହି କିନା ଖୁରିଆ ଦେମୁ। ଆର୍ ନାଇଁ ଖାଇ ବେଲେ କେନ୍ତା କରମୁ ଜାନିଛ? କେନ୍ତା କର? ଖୁରିଆ ଦେମୁ ରେ ଗଲା। ଆର୍ ବିଚିତ୍ର କଥା ଗୋ ମୋର ନବ ଛଏଲା। ସଖା, ଦେବକୀର ଷଡ଼ପୁତ୍ରକେ ଯେତେବେଲେ କଂସ ନେଇକରି ମାରି ଦେଇଛେ, ହଁ, ହଁ। ତ ଅଷ୍ଟମ, ସପ୍ତମ ଗର୍ଭ ବଳରାମ ଉଲ୍କାପାତ ହେଇଗଲେ ରୋହିଣୀ ଗର୍ଭ। ହଏ, ହଏ। ତ ଅଷ୍ଟମ ଗର୍ଭରେ ଯେତେବେଲେ କୃଷ୍ଣ ଜନ୍ମ ହେଉଛନ୍, ହଁ, ତ ଜନ୍ମ ହେଲା ସମୟରେ କେନ୍ତା ହେଇଛେ? କେନ୍ତା ହେଇଛେ ଗୋ ବାବୁ? କଂସ 50 ଅକ୍ଷୌହିଣୀ ବଳ ଯୁଗୁଆ ଦେଇଥିଲା। କେତେ? 50 ଅକ୍ଷୌହିଣୀ ବଳ ଯୁଗୁଆ ଦେଇଥିଲା। ହଏ। ଯେ ସମସ୍ତଙ୍କୁ କହୁଥିଲା ଯେ ଦେବକୀର ଅଷ୍ଟମ ଗର୍ଭ ଯେବେ ସମାପ୍ତ ହେବା, ମତେ ତୁମେ କହିଯିବ। ହଏ, ହଏ। ନେଇକରି ଦର୍ପଣ ଶିଳାରେ ମାରିମି। ଆଗୋ ମୋର ଧନ। କୁହ ଗୋ ବାବୁ। ଆଗୋ ବ୍ରହ୍ମା ନିଦ୍ରାବତୀକେ ପଠାଇ ଦେଲେ। ବ୍ରହ୍ମା ନିଦ୍ରାବତୀକେ ପଠାଲେ। କିଏ? ବ୍ରହ୍ମା ନିଦ୍ରାବତୀକେ ପଠେଇଦେଲେ। ଦେଖି ପାରସ? ଆଗୋ ମୋର ଧନ। କାଁ ହେଲା? ଦେଖି ପାରସି, ତୁମେ ଦେଖି ପାରସ ଯେ ରୂପ ରେଖ ନାଇଁ ବୋଲୁଛ। ହଁ। ସଖା, ଆଗୋ ବ୍ରହ୍ମା ନିଦ୍ରାବତୀକେ ପଠାଇ ଦେଲେ। ସମସ୍ତଙ୍କେ ନିଦ୍ରା ଘାର ବୋଇଲେ ଗୋ, ଘାର ବୋଇଲେ। ନିଦ୍ରାବତୀ ଯେତେବେଲେ ପଠେଇଦେଲେ, ହଏ। ନାଇଁ ଗାଁ ବବୁଆ। ଢେକେଲ ମାରି ଭଞ୍ଜା। ଯେତେବେଲେ ନିଦ୍ରାବତୀକେ ପଠେଇ ଦେଇଛନ୍, ହଁ ଗୋ ବାବୁ। ସେ ନିଦ୍ରାବତୀ ସମସ୍ତଙ୍କର ଦେହରେ ନିଦ୍ରା ଘାରି ଦେଲା। ହଏ, ହଏ। ଆଗ ରୂପ ରେଖ ବର୍ଣ୍ଣ ଚିହ୍ନ ନାଇଁ ଥିଲା। ରୂପ ରେଖ ବର୍ଣ୍ଣ ଚିହ୍ନ ନାଇଁ ଥିଲା ଗୋ। ବିଚିତ୍ର କଥା ଗୋ ମୋର ନବ ଛଏଲା। ସଖା, ତ ନିଦ୍ରାବତୀକେ ବ୍ରହ୍ମା ପଠେଇଥିଲେ, ନିଦ୍ରାବତୀର ରୂପ ରେଖ ବର୍ଣ୍ଣ ଚିହ୍ନ ନାହିଁ, କିଛି ନାହିଁ। ଜାନଲ? ଆଗୋ ଯଦି ଅଛି ମାଇ ଅବିଶ୍ୱାସ, ଦେଖିବ ଯାଇ ହରିବଂଶ ଗୋ, ଦେଖିବ ଯାଇ ହରିବଂଶ। ର ତ ର, ଆମର ଡ୍ରାଇଭର ଆସଲେ ନ କେଁ? ନାଇଁ ଆସବାର ତ। ଦେଖେଇ କରମେ ପୁରା। ତୁମେ ଯେତେ ଦେଖଲେ ବି ହାରୁ ପାଟି ହାରବ ଏକା, ନାଇଁ? ହାରମୁ। ଆଗୋ ମୋର ମାଇ, ହଁ, ହଁ, ହଁ। ଆଗୋ ଯଦି ଅଛି ମାଇ ଅବିଶ୍ୱାସ ଗୋ, ଦେଖିବ ଯାଇ ହରିବଂଶ ଗୋ, ଦେଖିବ ଯାଇ ହରିବଂଶ। ଦ୍ୱିତୀୟ ଖଣ୍ଡରେ କଥା ରହିଲା, ଜନ୍ମ ଖଣ୍ଡରେ ମାଇ କଥା ରହେଲା ଗୋ, ବିଚିତ୍ର କଥା ଗୋ ମୋର ନବ ଛଏଲା। ଏ ବାବୁ, ଆଜି ସିନା ହାରିଗଲା। ଏ ପିଲା, ଆର୍ ଦିନଟେ ଆଇବୁ। ଆଜି ସିନା ହାରିଗଲା। ଆର୍ ଦିନେ ଭେଟ ପଡ଼ବେ। ଆର୍ ଦିନଟେ ଆଇବୁ। ଆର୍ ଦିନେ ଆସି ପାରୁଛୁ। ଆର୍ ଦିନେ ଆସିବ। ସଖା। ଓ! ଦମ୍ ଅଛେ ବୋଲେ ଆଜି ଫେର୍ କେନ୍ ଜାଗାରେ ଭେଟ୍ ପଡ଼ୁ ବୋଲ? ମୁଇଁ ଯେବେ ଆଇଲେ ବି ହାରବ ଗୋ, ତମେ ଜିତବାର ଚାନ୍ସ ନାଇଁ। ଆମେ ଯେଟା ରଖିଛୁ ଗୋ, ଜିତଲା ଜିନିଷ। ଭାତ ସାବା କି ନିଜେ ଦେଖ। କାହାକେ? କେନ୍ତା ଲାଗବା ଯେ ଜାନୁଥିବ ଯେ ତମେ। କଥାଟେ ପଚରାଲି ଯେ ତରସର ଦୌଡ଼ି ଦୌଡ଼ି ଯାଇଛନ୍ ପୁରାଣ ଦେଖି। ହଁ। ଫେର୍ ଆମକୁ ହାରଲ ବଲବାଟା ଦେଖ ଆଜ୍ଞା। ଓ, ପୁରାଣ ଦେଖି ଯାଇଥିଲା କି କାଣା ଦେଖି ଯାଇ, ତାର ମନ ଜାନିଛେ, ତମେ ଏନୁ ଦେଖୁଥିଲ। ପଚରାଲେ କାହିଁ ପଲାବ? ପଚରାଲେ କାହିଁ ପଲାବ? ହଁ, ପୁରା। ଆଗା ବାବୁ। ଓ। ଭାଙ୍ଗ ଟିକେ ଖାଇ ଯାଉଥା ବୋଇଲେ ଯାଇତା। ହଁ, ଭାଙ୍ଗ ଖାଉ କି ସେ ଘୋଡ଼ାକୁ କରୁ ସେ। ନାଇଁ, ସେ ଆମେ ପୁରାଣ ଦେଖୁଁ କି ନାଇଁ ଦେଖୁଁ, ପୁରାଣ ନାଇଁ ବି ଦେଖିଲେ କହେନୁ, ତାର ଦେଖିକରି ବି ତ କହେନୁ। ହେଟା ତ ଚୁରେଇକିରି କହେଲ, କି ନାଇଁ ପଡ଼ମା? ହଁ କି ନାଇଁ? ହେନ୍ତା କାଁ? ହେନ୍ତା ହେଲେ ଯ ତୁମର ଘରକେ ପଲ ବଲବ ଯ। ହଗୋ, ତୁମେ କାଁ ବଏଲ ଅଛେ? ଲଗେଇଦେଲେ ବୋଲେ। ଆର୍ କେନ୍ତା କରସେ ଯିମି? ବିଲକୁଲ ନାଇଁ, ବିଲକୁଲ ନାଇଁ, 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 ନାଇଁ। ହଁ। ଆଗୋ, ଆତ। ମୋର୍ ମଉସା ପୁଅ କହୁଛେ, କେଡ଼େ କଲବରରେ ଭଟାରେ ରହଲାନ ଥଣ୍ଡା ଦିନ ବଲ। କାଇଁ ହେଲା ଲୋ? ନନୀ ଲୋ, କୃଷ୍ଣ ବିନା ଭଲ ଲାଗେ ନା ରେ। କେନ୍ତା ହେଲା? ଶ୍ୟାମ ବିନା ଭଲ ଲାଗେ ନା। ହେ କୃଷ୍ଣ ବିନା, କୃଷ୍ଣ ବିନା, ଆଜି କୃଷ୍ଣ ବିନା ଭଲ ଲାଗେ ନା। ଶ୍ୟାମ ବିନା, ଶ୍ୟାମ ବିନା, ଆଜି ଶ୍ୟାମ ବିନା ଭଲ ଲାଗେ ନା, ଭଲ ଲାଗେ ନା, ଭଲ ଲାଗେ ନା ତୁମରି ବିନା, ହେ ତୁମରି ବିନା। ବାବୁ ଗୋ। କୃଷ୍ଣ ବିନା, କୃଷ୍ଣ ବିନା, ଆଜି କୃଷ୍ଣ ବିନା ଭଲ ଲାଗେ ନା। ଶ୍ୟାମ ବିନା, ଶ୍ୟାମ ବିନା, ଆଜି ଶ୍ୟାମ ବିନା ଭଲ ଲାଗେ ନା, ଭଲ ଲାଗେ ନା, ଭଲ ଲାଗେ ନା ତୁମରି ବିନା, ତୁମରି ବିନା, ତୁମରି ବିନା, ତୁମରି ବିନା ଭଲ ଲାଗେ ନା, ଭଲ ଲାଗେ ନା ତୁମରି ବିନା, ତୁମରି ବିନା। କୃଷ୍ଣ ବିନା, କୃଷ୍ଣ ବିନା, ଆଜି କୃଷ୍ଣ ବିନା ଭଲ ଲାଗେ ନା। ଶ୍ୟାମ ବିନା, ଶ୍ୟାମ ବିନା, ଆଜି ଶ୍ୟାମ ବିନା ଭଲ ଲାଗେ ନା, ଭଲ ଲାଗେ ନା, ଭଲ ଲାଗେ ନା, ଭଲ ଲାଗେ ନା, ଭଲ ଲାଗେ ନା ତୁମରି ବିନା, ତୁମରି ବିନା, ତୁମରି ବିନା, ତୁମରି ବିନା। ହେ ମା ତହୁଁ ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ। ରାଧାର କବାଟେ ମାରିଲେ ହାତ। ଆର୍ ପିଟିଲା ଖଞ୍ଜାର ଗଲି ସଙ୍ଗୀତ ଶ୍ୟାମ ଭିତରକୁ ଗଲେ। ଆଗୋ ଉଠ ରାଧା ବୋଲି ବେନି ଭୁଜ ତୋଲି ନାରାୟଣ। ରାଧାର ପଲଙ୍କ ଉପରେ ବସିଲେ ନାରାୟଣ। ଝିଅର ନାଁ କାଁ ନାଁ ଦେଇଛ ବାବୁ? କାଁ ନାଁ ଦେଇଛ? ଜ୍ୟୋତିଷ କରି କରି ଇସିକା ଦେଇଛ? ଶନିବାର ଦିନେ ଜନମ। ଜ୍ୟେଷ୍ଠ ମାସରେ ପଡ଼ିଥିଲେ। ବୃଷ ମାସ, ବୃଷ ସଂକ୍ରାନ୍ତି ଟାଇମର ସମିଆ କେନ? ଜ୍ୟୋତିଷରେ ତ ବାକି ଟାଇମ୍ କାଣା ଯେ, ବାକି ବ ଅକ୍ଷର ଜ୍ୟୋତିଷରେ ବାହାରବା। ବୈଷ୍ଣବୀ ଅଛନ୍ କାଁ? ବୈଷ୍ଣବୀ କେ? ବୈଷ୍ଣବୀ ଡାକମୁ ସମସ୍ତଙ୍କୁ। ହେମାନେ କାଁ, ଆମେ ଡମରୁ ଧରିଛୁଁ, କେନେ ବି ରହି ପାରିବନି ସର୍ପ। ଯେ ବୈଷ୍ଣବୀ କାହାର ନାଁ ଅଛେ କାଁ? ବୈଷ୍ଣବୀ। ଆଜିର ଦିନ ଇ ଝିଅର ନାମ ବୈଷ୍ଣବୀ। ଏହି ବୈଷ୍ଣବୀ ଝିଅର ସର୍ବରିଷ୍ଟ ଶାନ୍ତି ହଉ ବଲାନ ଦେଖବାର। ହରି ବୋଲ। ସଦା ସର୍ବଦା ଝିଅର ଚଳା ପଥରେ ପୁଷ୍ପ ବର୍ଷା ହଉ ବଲାନ ଦେଖବାର। ହରି ବୋଲ। ସତ୍ୟ ନାରାୟଣ ଲକ୍ଷ୍ମୀ ନାରାୟଣ ଘଣ୍ଟ ଘୋଡ଼ାଇ ରଖୁ ବଲାନ ଦେଖବାର। ହରି ବୋଲ। ପାଠ ଶାଠ ବୁଦ୍ଧି ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରୁ ବଲାନ ଦେଖବାର। ହରି ବୋଲ। ସରସ୍ୱତୀ ଓ ଗଣେଶ କଣ୍ଠରେ ବିରାଜମାନ କରୁ ବଲାନ ଦେଖବାର। ହରି ବୋଲ। ତାଙ୍କର ମା ବାପାର ସର୍ବରିଷ୍ଟ ଶାନ୍ତି ହଉ ବଲାନ ଦେଖବାର। ହରି ବୋଲ। ତାଙ୍କର ଘରେ ଧନ ରତ୍ନ ପରିପୂର୍ଣ୍ଣ ହଉ ବଲାନ ଦେଖବାର। ହରି ବୋଲ। ଆଉର ବାରେ। ହରି ବୋଲ। ଆଉର ବାରେ। ହରି ବୋଲ। କିଏ କିଏ ପଲଉଛନ୍ କହ ତ ଟିକେ। ତାକର ମାମୁଁ ମାଇଁ। ମାମୁଁ ଘର ଅଜା କି ଇନର ଅଜା? ମାମୁଁ ମାଇଁ ପଲାଲେ, ଡରି କରି ପଲାଲ ବଲବ।